ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଶାନ୍ତିସ୍ କିଚେନ୍ ସମ୍ବଲପୁରୀକେ ଆପଣମାନକୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ବନାମା ବୁଟ ଡାଲିର ଗୁଟେ ରେସିପି। ଇଥିର୍ ଲାଗିନ୍ ମୁଇଁ ଏଠାନେ ଘଣ୍ଟେ ଆଗରୁ ବୁଟ ଡାଲିକେ ବତୁରେଇ ଦେଇଛେଁ। ତାର୍ ପରେ ଆମେ ଏଠାନେ ଅମୃତଭଣ୍ଡା ଆଉ ଆଲୁକେ ଛୋଟ ଛୋଟ କରି ଦେଖୁନ୍ କାଟି ଦେଇଛେଁ। ଆମର୍ ସିକ୍ରେଟ୍ ମସଲା ବନାମା। ଆମର୍ ସିକ୍ରେଟ୍ ମସଲା। ଏଠାନେ ମୁଇଁ 1 ଚାମଚ ଜିରା, 1 ଚାମଚ ଧନିଆ, ଜିରା 1 ଚାମଚ, ଜାଇତ୍ରୀ, ଦୁଇଟା ବଡ଼ ଇଲାଇଚି, ଦୁଇରୁ ତିନିଟା, ଦୁଇଟା ଶୁଖା ମିର୍ଚା, ଟିକିଏ ମୁଇଁ ଗୁଲମରିଚ ନେଇଛେଁ, 1 ଚାମଚ ପୋସ୍ତ, ଅଧା 1 ଇଞ୍ଚ, ଦୁଇଟା ତେଜପତର ନେଇଛେଁ। ଦେଖୁନ୍, ଏଟାକେ ଟିକେ ହାଲକା ଭଲସେ ଭାଜିଦେମା ଆଉ ଏଟାକେ ଗ୍ରାଇଣ୍ଡ କରିଦେମା। ଦେଖୁନ୍, ଆମର୍ ଏଠାନେ ମସଲା ରେଡ଼ି ହେଇଗଲାନ। ତ ଚାଲୁନ୍, ଆମେ ତରକାରୀ ବନାବାରଟା ଷ୍ଟାର୍ଟ କର୍ମା। ଅଦାକେ ମୁଇଁ ଏଠାନେ କୁରି ଦେଇଛେଁ ଭଲ୍ କରି, ଆଉ ଗୁଟେ କଞ୍ଚା ମିର୍ଚା ନେଇଛେଁ। ଆଜି ଆମେ ପ୍ରେସର କୁକର୍ରେ ବନାମା। ଏଥିର୍ ଲାଗି ଦେଖୁନ୍, ମୁଇଁ କୁକର୍ ନେଇଯାଇଛେଁ। କୁକର୍ ଗରମ ହେଇ ସାରିଲା ପରେ ଆମେ ଏଠାନେ ସୁରଷୋ ତେଲ୍ 2 ଚାମଚ ପକାମା। ସୁରଷୋ ତେଲରେ ବନାଲେ ଏଇ ରେସିପିକେ ବହୁତ ଟେଷ୍ଟି ଲାଗ୍ସି। ତେଲ୍ ଗରମ ହେଇ ସାରିଲା ପରେ ଆମେ ଜିରାକେ ପକେଇଦେମା। ତାରପରେ ଆମେ ଯେନ୍ ଅଦାକେ କୁରିକି ରଖିଥିଲା, ସେଟାକେ ପକେଇଦେମା। ତେଜପତରକେ ବି ଆମେ ଏଠାନେ ପକେଇଦେମା ଆଉ ହାଲକା ଟିକେ ଭାଜିଦେମା। ଇଟା ଭାଜି ହେଇ ସାରିଲା ପରେ ଆମେ ଯେନ୍ ଅମୃତଭଣ୍ଡା ଆଉ ଆଲୁକେ କାଟିକି ରଖିଥିଲା, ସେଟାକେ ପକେଇଦେମା। ଏଟାକେ ଟିକେ ବି ଭଲସେ ଭାଜିଦେମା। ତାରପରେ ଆମେ ଯେନ୍ ବୁଟ ଡାଲିକେ ବତୁରେଇକି ରଖିଥିଲା, ସେଟାକେ ପକେଇଦେମା ଏଥିରେ। ବୁଟ ଡାଲିକେ ବି ଭେଜିଟେବୁଲ୍ ସାଙ୍ଗେ ଆମେ ଭଲସେ ଭାଜିଦେମା। ଏଠାନେ ମୁଇଁ 1 ଚାମଚ ହଲ୍ଦି ପାଉଡର ପକେଇଛେଁ। ପରେ ଆମେ ଟିକେ କଲର୍ ଆନବାର୍ ଲାଗି ଟିକେ କଲର୍ ମିର୍ଚା ଗୁଣ୍ଡ ପକାମା ଏଥିରେ, ଆଉ ଟିକେ ଭାଜିଦେମା। ଏଠାନେ ମୁଇଁ ଗୁଟେ ଟମାଟୋକେ ନେଇଛେଁ, ଛୋଟ ଛୋଟ କରି କାଟି ଦେଇଛେଁ ଦେଖୁନ୍। ଟମାଟୋକେ ବି ଆମେ ଏଥିରେ ପକେଇଦେମା ଆଉ ଟିକେ ଭଲସେ ଭାଜିଦେମା ଏତାକେ ବି। ଏଠାନେ ଆମେ ସ୍ୱାଦ ଅନୁସାର ନୁନ୍ ପକେଇଦେମା। ତାରପରେ ମୁଇଁ ଏଠାନେ 2 କପ୍ ପାଣି ଦେଇ ଦେଇଛେଁ ଦେଖୁନ୍, ଆଉ ଦୁଇଟା ସିଟି ମରେଇଦେମା ଏଟାକେ। ତ ଆମର୍ ଏଠାନେ ରେଡ଼ି ହେଇଗଲାନ ଅମୃତଭଣ୍ଡା ଆଉ ବୁଟ ତରକାରୀ। ଯେନ୍ ଆମେ ସିକ୍ରେଟ୍ ମସଲା ବନେଇଥିଲା, ସେଟା 1 ଚାମଚ ଏଥିରେ ପକେଇଦେମା। ଇ ମସଲା ବନେଇକରି ଆପଣ ଥରେ ତରକାରୀ ବନେଇ ଦେଖୁନ୍, ଆଉ ମତେ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ବତାବେ। ଏଠାନେ ମୁଇଁ ଲାଷ୍ଟରେ କସୁରୀ ମେଥି ଆଡ଼୍ କରିଛେଁ, ତାକେ ଟିକେ କ୍ରସ୍ କରି ଦେଇଥିଲି। ଦେଖୁନ୍, ଏଠାନେ ପକେଇ ଦଉଛେଁ। ଆମର୍ ରେଡ଼ି ହେଇଗଲା ଅମୃତଭଣ୍ଡା ବୁଟ ଡାଲି ତରକାରୀ। ଇତାକେ ଆମେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଦେଖୁନ୍, ମୁଇଁ ଏଠାନେ ଗୁଟେ ସର୍ଭିଂ ପ୍ଲେଟ୍ରେ କାଢ଼ି ଦେଇଛେଁ ତରକାରୀକେ। ବହୁତ ସୁନ୍ଦର ଦିଶୁଛେ ଆଉ ବହୁତ ଟେଷ୍ଟି ବି ହେଇଥିଲା। ଆପଣ ଏ ରେସିପିକେ ଥରେ ବନେଇକରି ଦେଖୁନ୍ ଆଉ କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ।